ନମସ୍କାର, ହ୍ୟାଲୋ ଫ୍ରେଣ୍ଡ। ଆଜି ମୁଇଁ ଆପଣମାନଙ୍କୁ ପାରମ୍ପରିକ ତରିକାରେ ରନ୍ଧା ହୋଇଥିବାର ଖାଦ୍ୟର ସ୍ୱାଦ କେନ୍ତା ଲାଗ୍ସି, ଆମର ଭିଲେଜ୍ ଷ୍ଟାଇଲ୍ ରେସିପି ଯେ ଆପଣମାନଙ୍କୁ ଦେଖାବାର୍କେ ଯାଉଛେଁ। ତ ଦେଖ, ମୋର୍ ଭିଡିଓରେ ଲାଗିଥାଉନ୍। ଦେଖ, ଏଟା ମୁଇଁ ବାରିଆଡ଼େ କର୍ଲା ତୁଲ୍ଲି, କାଁ କରବ, ଚାର୍ ପାଞ୍ଚଟା କର୍ଲା ଫଲିଥିଲା ତ, ବଏଲେ ସେ କର୍ଲାଟା ତୁଲି ପକାଲି, ଆଉ ଏଟା ନେଇକରି ଯିମି, ଘରକେ ନେଇକରି ଯିମି। ତ ଇଆଡ଼େ ଫେର୍ କର୍ଲା ଫଲିଛେ ବଏଲେ ଆମର୍ ନିନି ଛୁଆ ଦେଖି ପକାଲା ବଏଲେ ସେ ଭାବ୍ଲା କି ମୁଇଁ ବି କର୍ଲା ତୁଲ୍ମି ବଏଲେ ମୁଇଁ ତାକେ ମନା କରିଦେଲି ବଏଲେ ସେ ପଲେଇ ଆସ୍ଲା। ଆଉ କର୍ଲା ନାଇଁ ତୁଲ୍ଲା। ତ ମୁଇଁ ସେ କର୍ଲାଟା ତୁଲୁଛେଁ, ଏଟା ଆମର୍ ବାରିଆଡ଼େ ଥିଲା, ଛୋଟ୍ଟେ ଲହ ଏ, ବାକି ବହୁତ୍ ସୁନ୍ଦର୍ ଦେଖାଯାଏସି। ତ ଦେଖ, କେନ୍ତା ଦିଶୁଛେ କର୍ଲାଟା, ବହୁତ୍ ସୁନ୍ଦର୍ ଲାଗୁଛେ ଦେଖବାର୍ ଲାଗି। ଆଉ ଆପଣମାନଙ୍କର ସହ ଟିକେ ସେୟାର୍ କରିଦେସି, ବାରିଆଡ଼େ ଆମେ ଯେନ୍ କର୍ଲାଟା ହେଇଛେ ବୋଲିକରି ଭାବ୍ଲି, ଆପଣମାନଙ୍କୁ ସେୟାର୍ କରିଦେଲି। ତ ଦେଖ, ଏଟା ଆନ୍ଲି ମୁଇଁ ବାରିଆଡ଼ୁ ତୁଲିକରି, ଆଉ ଦୁଇ ତିନିଟା କର୍ଲା କେଚଡ଼ା ହେଇଯାଇଥିଲା, ମାନେ ପାଚି ଯାଇଥିଲା ବଏଲେ ସେ ଦୁଇ କର୍ଲାକେ ମୁଇଁ ନେଇକରି ଫେର୍ ଘାଏ ସେ ବାରିଆଡ଼େ ଫିକିଦେଲି। କାଁ କରି ବଏଲେ ସେନ କର୍ଲା ଲହଟା ଲମ୍ବା ବଏଲେ ଫେର୍ ଥରେ ହେବା କର୍ଲା ବଏଲେ। ତ ଏଟା ଖୁରିଥି ରଖ୍ଲି ଆଉ ନେଇକରି ଆସିକରି ଥୁଇଦେଲି ଚୁଲି ଆଡ଼େ। ଏଟା ଜୁଇ ନାଇଁ ଜଲୁଥିଲା, ତ ଭାତ୍ ବସେଇଥିଲି ଆଉ ଜୁଇ ନାଇଁ ଜଲୁଥି ବଏଲେ ଜୁଇ ଟିକେ ଜାଲବାର୍ ଲାଗି ଦେଖିଲି କାଠ୍ ନାଇନ, ତ ଗଲି ଏଟା କାଠ୍ ବୁଡ଼ା ଦୁ ଆନି ପକାଲି ଆମର୍ ଗୁହାଲେ। କାଁ କରି ବଏଲେ ପାଏନ୍ ବର୍ଷା ଟାଇମେ ଆମର୍ ଘର୍ ଧସ୍କି ଯାଇଛେ, ମାଟିର୍ ଘରେ ଧସ୍କି ଯାଇଛେ ବଏଲେ ଏଟା କାଠ୍ ଝାଟି ଗୁହାଲେ ରଖିଥିନୁ ବଏଲେ ଏଟା କାଠ୍ ଝାଟିଟା ନେଇ ଆସିଛେଁ। କାଠ୍ ଝାଟି ଏଟା ଦୁଇ ଖଣ୍ଡ ନେଇକରି ଯିମି ଆଉ ଜୁଇ ଟିକେ ଜାଲି ନେମି। ତାରପରେ ମୁଇଁ ଦେଖବାର୍କେ ପାଇଲି ଯେ ସେ କୁନ୍ଦ୍ରୁ ଲହ, କର୍ଲା ଲହ ସବୁ କାଟ୍ବାର୍ ମୁଣେ ଥିଲେ ମୋର୍ ହଜବେଣ୍ଡ। ତ ମୁଇଁ ତାକୁ ମନା କଲି ନାଇଁ କାଟ ବୋଲି, ସେ ଦା ଧରିକରି ଯାଇଥିଲେ। ତ ଗଲି ମୁଇଁ ଦେଖଲି, ଦେଖ କେତେ ସୁନ୍ଦର୍ ହେଇଛେ। ଆଉ ତମେ କାଏଁ ଯେ କାଟ୍ବ, ଏତେ ସୁନ୍ଦର୍ ହେଇଛେ। ଦେଖ କେତେ ସୁନ୍ଦର୍ କର୍ଲା ଫଲୁଛେ, କୁନ୍ଦ୍ରୁ ବି ଫଲବାର୍ ଷ୍ଟାର୍ଟିଂ ହେଲାନ, ତମେ କାଏଁ କାଟ୍ବ କହିଲି। ଆସ୍ଲି, ଦେଖଲି ବଏଲେ ପାଏନ୍ଟା ଭରି ଯାଇଥିଲା। ଆମ ବାରିଆଡ଼େ ପାଏନ୍ଟା ଭରି ଯାଇଥିଲା ବଏଲେ ନଲ୍ ବନ୍ଦ କରି କରି ଏଇଟା ମୁଇଁ ଦେଖ, ଆମର୍ ବେଲ୍ ଗଛ୍ ଏ ଆଉ ଏନେ ମନ୍ଦାର୍ ଗଛ୍ଟେ ଅଛେ। ତ ଆପଣମାନଙ୍କୁ ଟିକେ ଦେଖେଇ ଦେସି। ଆର୍ ଦେଖ, ଏଇଟା କାଲି ଅଗଷ୍ଟ 15 ଥିଲା, ତ ଏଇଟା ନେଇକରି ନେଇକେ କେଚଡ଼ା କରିଛନ୍ ଜୁତା ମାନେ, ଛୁଆମାନେ ଜୁତା, ମୁଜା, କପଡ଼ା ଲତା ସବୁ କେଚଡ଼ା କରିଦେଇଛନ୍। ଏଟା ସବୁ ରେଡି କରି କରି ଥୁଇଦେମି, ଆଉ ତାରପରେ କାମଟା ଷ୍ଟାର୍ଟିଂ କରମି। ଆଜିର ରେସିପିଟା ଆପଣମାନଙ୍କୁ ବହୁତ ବଢ଼ିଆ ଲାଗ୍ବା, କାଁ କରି ବଏଲେ ଏନ୍ତା ରେସିପି ସମସ୍ତେ ଚାହେସନ୍ ବନାବାର୍କେ। ଦେଖ, ଏଟା ମୁଇଁ ପଲେଇ ଆସ୍ଲି ଦୁଆର୍କେ ସବୁ ରଖିକରି ବଏଲେ ତୁହି ଇଟା କାଣା କରୁଛନ୍ କି ନିନି ବାବୁ ବଲ୍ ଖେଲୁଛନ୍। ମୁଇଁ ତାକୁ ମନା କଲି, ସେ ନାଇଁ ମାନଲେ, ତ ମୁଇଁ ଆସ୍ଲି ବସିକରି ଏଇଟା କର୍ଲା କାଟ୍ବାର୍ ଲାଗି। କାଁ କରି ବଏଲେ ଆମର୍ ଘର୍ କିନି ବର୍ଷା ମାସେ ସିତଲି ଖାଇଯାଏସି। ତ ଆପଣମାନଙ୍କର୍ ଘର୍ ବି ଏନ୍ତା ସିତଲି ଖାଉଥିବ ମାଟିର୍ ଘର୍ ମାନେ। କାଁ କରି ବଏଲେ ପାଏନ୍ ଭରି ଗଲେ ନାଇଁ କେଁ, ବହୁତ୍ ସିତଲି ଖାଏସି। ତ ବସ୍ତା ପକେଇକରି ଏଇଟା ମୁଇଁ କର୍ଲା କାଟୁଛେଁ, ବସ୍ତା ଉପରେ ବସିକରି। ଆଉ କର୍ଲା କାଟ୍ବାର୍ ବହୁତ୍ ଭଲ୍ ଲାଗୁଛେ। କାଁ କରି ବଏଲେ ଦେଖ, କେତେ କଅଁଲି ଦିଶୁଛେ ନା କର୍ଲାଟା। ଆପଣମାନଙ୍କୁ କେନ୍ତା ଲାଗଲା ମୋର୍ ଭିଡିଓ, ପ୍ଲିଜ୍ କମେଣ୍ଟ କରବେ। କମେଣ୍ଟ କରବାରଟା ଭୁଲି ଯାଏସନ୍, ଲାଇକ୍ ବି କରବାରଟା ଭୁଲି ଯାଏସନ୍। ପ୍ଲିଜ୍ ମୋର୍ ଭିଡିଓକେ ଦେଖିବେ ଆପଣମାନେ, ସପୋର୍ଟ କରୁନ୍ ମତେ। ଆଉ ଯେନ୍ ମାନେ ବି ନୂଆ କରି ମୋର୍ ଚ୍ୟାନେଲ୍କେ ଆସିଛନ୍, ମତେ ସବସ୍କ୍ରାଇବ୍ଟେ ସିଓର କରବେ। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ସୁମନ ଭିଲେଜ୍ କୁଇନ୍କେ ସବସ୍କ୍ରାଇବ୍ଟେ କରି କରି ହିଁ ଯିବେ। ଆପଣମାନଙ୍କର ସପୋର୍ଟ ହିଁ ମତେ ଆଗକେ ବଢ଼ବାର୍ ଲାଗି ହେଲ୍ପ କରବା। କାଟି କୁଟା ନେଲି କର୍ଲାକେ, ଆମର୍ ବାବୁ ଛୁଆଟା ଦେଖୁଥିଲା। ତ ଆସ୍ଲି, ଦେଖିଲି ବେଲେ କିନି ଭେଣ୍ଡିଟା ହେଇଯାଇଥିଲାନ, ଭେଣ୍ଡି ଭାଜୁଥିଲି। ତ ଭେଣ୍ଡି ଭଜା ନେଇକେ ହେଇଯାଇଥିଲାନ, ଆଉ ଭେଣ୍ଡି ଭଜା ନେଇକେ ଉତରାସି ବେଲେ ଟିକେ ତଲି ଲାଗ୍ବାର୍ କେ ହେଇଥିଲା। କାଁ କରି ବେଲେ ମୁଇଁ କର୍ଲା ଭଜା ଧ୍ୟାନ୍ ଦେଇଥିଲି, ସରି, କର୍ଲା କାଟ୍ବାର୍ ଧ୍ୟାନ୍ ଦେଇଥିଲି ବେଲେ ନେଇକେ ଇଆଡ଼େ ଭେଣ୍ଡି ଭଜାଟା ହେଇଯାଇଥିଲାନ। ତ ଭେଣ୍ଡି ଭଜାକେ ଟିକେ ଉତରେଇ ଦେମା। ଆଉ ଭେଣ୍ଡି ଭଜା ବି କିନି ବହୁତ୍ କ୍ୟୁଟ୍ ରେସିପିଟେ। କାଁ କରି ବେଲେ ଭେଣ୍ଡି ଭଜା, ଭେଣ୍ଡି କଡି ଭଜା, ଭେଣ୍ଡି ସନ୍ତଲା, ଭେଣ୍ଡି ଲେଥା, ତାପରେ କଡି ଭେଣ୍ଡି ଭଜା ବହୁତ ସୁନ୍ଦର ଲାଗ୍ସି। ବହୁତ ସୁନ୍ଦର ସୁନ୍ଦର ରେସିପି ହେସି ଭେଣ୍ଡିଥି। ଆପଣମାନେ ଯଦି ନାଇଁ କରି ବେଲେ ଦିନେ କରିକି ଦେଖିବେ। ଆପଣମାନଙ୍କୁ ଯଦି ରେସିପିଟା ଦରକାର, କେନ୍ତି କରି ବନାସନ୍ ବୋଲି, ପ୍ଲିଜ୍ ମତେ କମେଣ୍ଟରେ କହେବେ, ମୁଇଁ ଆପଣମାନଙ୍କୁ ପୁରା ସିଧାସଳଖ ବତେଇଦେମି। ଦେଖ, ଏଟା ଭେଣ୍ଡି ଭଜା ସରଲା, କେତେ ସୁନ୍ଦର ଦେଖାଯାଉଛେ। ଏଟା ରଖିଦେମି, ତାପରେ କଢ଼େଇରେ ପାଏନ୍ ଟିକେ ଦେଇଦେମି ବୁତିରିବା। କାଁ କରି ବୋଲେ କଢ଼େଇରେ ଟିକେ ତାର୍ ମାନେ ବେଶୀ ଟିକେ ଲଟକିଲା ଲଟକିଲା ବାଗିର୍ ହେଇଯାଇଛେ ତ। ତାରପରେ ନିକେ ପାଏନ୍ ଟିକେ ଆନମି ଆଉ କର୍ଲାକେ ଗଲେ ଧୁଇନେମି ଭଲ୍ ଭାବେ। ଆଉ ଭେଣ୍ଡି ଭଜା ଯେନ୍ ଭାଜିଥିଲି, ସେ କଢ଼େଇରେ ପାନି ଟିକେ ରୁକି ଦେଇଛେଁ, ହେଟା ବୁତରିବା ବୋଲି। ଆଉ ଭାତ୍କେ ଆନିକରି ନିକେ ଇଆଡ଼େ ବସେଇଦେଲି। ଆଉ ଚୁଲ୍ହିରେ ନିକେ କର୍ଲା ଭଜା ଷ୍ଟାର୍ଟିଂ କରିଦେମି ବୋଲିକରି ଇଟା ପହେଲା କର୍ଲାକେ ବହୁତ ସୁନ୍ଦର ଭାବେ ଧୁଇ ଦଉଛେଁ। ଆଉ କିନି ରଖିଦେମି, ଦେଖିବେ କେନ୍ତା ସୁନ୍ଦର ଲାଗ୍ସି। ପାଏନ୍ ଥି ପକେଇ ଦେଲା ପରେ କର୍ଲାର ଟିକେ କଲର୍ ଚେଞ୍ଜ ହେଇଯାଏସି। ଦେଖିବେ, ଆପଣମାନେ କେବେ ଦେଖିଛନ୍ କି ନାଇଁ ଯେ ଦେଖି ପକାବେ, ପୁରା ଗ୍ରୀନ୍ କଲର୍ ରହିଯାଉଛେ, ମାନେ ଗ୍ରୀନ୍ କଲର୍ ମାନେ କି ଶାଗୁଆ କଲର୍। ଦେଖ, ପାଏନ୍ଟା ପୁରା ବହୁତ ଚେଞ୍ଜ ହେଇଗଲାନି। ଆଉ କର୍ଲା ବି ବହୁତ ସୁନ୍ଦର ଦିଶଛେ ଦେଖବାର୍ ଲାଗି। ତ ସେ କଢ଼େଇରେ ଯେନ୍ ପାଏନ୍ଟା ରୁକିଥିଲି, ସେ କଢ଼େଇକେ ପହେଲା ଟିକେ ଧୁଇଦେମି ରେତି ରୁତା କରି ପାତିଆନେ। ତାପରେ ବସେଇଦେମି କଢ଼େଇକେ, ଧୁଇ ଧୁଆ କରି ଭଲ୍ ଭାବେ ଜୁଇଟ୍‌କେ ଜାଲି ନେମି। ଚୁଇଲ୍ ବି ଧସ୍କି ଯାଇଛେ, କାଁ କରି ବେଲେ ପାଏନ୍ ବର୍ଷା ଲାଗି ଆମର୍ ଚୁଇଲ୍ ବି ଉଦା ହେଇଯାଏସି। ବେଲେ ହେଥିର୍ ଲାଗି ଏଇଟା ଧସ୍କି ଯାଇଛେ, ମାଏଟ୍ ଟିକେ ନାଇଁ ଦେଇପାରିନ। ତେଲ୍ ଟିକେ ଏଇଟା ପକେଇଦେଲି, ତାର୍ ପରେ ନେଇକେ କାଣା ଦେମି ଆପଣମାନେ ଦେଖୁଥାଉନ୍। ଶୁଖା ମିର୍ଚା ଦେଖ, ଶୁଖା ମିର୍ଚା ଦେଇଦେମି। ଶୁଖା ମିର୍ଚା ଟିକେ ହେଇ ଆସ୍ଲା ପରେ ନେଇକେ କଲା କଲା ଟିକେ ଦିସ୍ବା, ତାର୍ ପରେ ନେଇକେ ଜାଣା ବି ଦେମି ଆପଣମାନଙ୍କୁ ବତଉଛେଁ ହେଲା। ଆପଣମାନେ ଦେଖୁଥାଉନ୍, ବହୁତ ବଢ଼ିଆ ଲାଗ୍ବା ରେସିପିଟା। କେନ୍ତା କରମି ଦେଖୁନ୍, କେନ୍ତା ରାନ୍ଧମି। ଚୁଲ୍ହି ରନ୍ଧା ଖାଦ୍ୟଟା କେତେ ସ୍ୱାଦ୍ ଲାଗ୍ସି ଯେ ଆପଣମାନେ ଚୁଲ୍ହିରେ ରାନ୍ଧସନ୍ ବେଲେ ଆପଣମାନେ ବି ଜାନିପାରବେ। ଦେଖ, ଏଟା ପହେଲା କର୍ଲାଟେ ପକେଇ ଦେଖୁଛେଁ କେନ୍ତା ହେଇଛେ, ତେଲ୍ ହେଲାନ କି ନାଇଁ ବୋଲି। ତ ମତେ ଲାଗଲା କି ହେଇଗଲାନ ବୋଲି। ତାର୍ ପରେ ନେଇକେ ସବୁ କର୍ଲାକେ ଏଟା ଝପେଇ ଦେମି କଢ଼େଇରେ। ଦେଖ, କୁହୁଲି ଗଲା, କାଁ କରି ବେଲେ ତେଲ୍‌ଟା ହେଇଯାଇଥିଲା ନ। ତ କର୍ଲା ଗୁଟେ ହେଇଥିଲେ ପକେଇ ଦେଇଥିଲି। ଦେଖ, ଏଟା ପୁରା ବହୁତ ବଢ଼ିଆ ଭାବେ ଭାଜି ଦେମି। ଟିକେ କଲର୍ ଚେଞ୍ଜ ହେବାର୍ ତକ୍ ଭାଜି ଦେମି। ତାର୍ ପରେ ନେଇକେ ଟିକେ ଛାଡ଼ିଦେମି, ଫିର୍ ଭାଜି ଦେମି। ତାରପରେ ଥାଲି ଟିକେ ଢାପି ଦେଇକରି ଟିକେ ଅଟକିମି ଆଉ ଫେର୍ ଥରେ ଥାଲିକେ ଅଡ଼େଇ ଦେମି। ତାରପରେ ଭାତ୍ ଇଆଡ଼େ ଦେଖିଲି ବେଲେ ଭାତ୍ ବି ହେଇ ବସିଥିଲାନ, ବେଲେ ଟିକେ ଦେଖିଦେସି ବୋଲି ଆଉ ଏଟା ଥାଲିକେ ଅଲଗେଇ ଦେଖିଲି, କର୍ଲା ଭାଜୁଛେଁ ତ, ବେଲେ କିନି ଟିକେ ସିଝି ଯାଇଥିଲାନ, ଆଉ ଟିକେ ଭାଜି ଦେସି ବୋଲି। ଦେଖ, କଲର୍ ଚେଞ୍ଜ ହେଇଗଲାନ କର୍ଲାର। ବହୁତ ସୁନ୍ଦର ଲାଗୁଛେ ରେସିପିଟା, ବହୁତ ବଢ଼ିଆ ଲାଗ୍ବା ତୁନ୍। ଆପଣମାନେ ଯଦି କରିକରି ଖାଇବାର୍ ଲାଗି ଚାହୁଁଛନ୍, ରାନ୍ଧିକରି ଚୁଲି ରନ୍ଧା ଖାଦ୍ୟ, ତ ପ୍ଲିଜ୍ ମତେ କମେଣ୍ଟ କରବେ। ଦେଖ, ତାପରେ ହଲ୍ଦି ଟିକେ ପକେଇଦେଲି। ତାପରେ କଲର୍ ଗୁଣ୍ଡ ଟିକେ ଦେଇଦେମା। ମିର୍ଚା ଗୁଣ୍ଡ ଫାର୍ଷ୍ଟ ନୁ ସେ ମୁଇଁ ଦେବାର୍ କଥା, ବାକି କିନି ମିର୍ଚା ଦେଇଛେଁ ବେଲେ ହେଥିଲାଗି ବେଶୀ ମିର୍ଚା ହେଇଯିବା ବେଲେ ଛୁଆମାନେ ଖାଇ ନାଇଁ ପାରନ୍, ହେଥିଲାଗି ମିର୍ଚା ଗୁଣ୍ଡଟା ନାଇଁ ପକେଇ। ଭଲ୍ ଭାବେ ଟିକେ ଭାଜିଦେମା। ଦେଖ, କଲର୍ କେନ୍ତା ଚେଞ୍ଜ ହେଲା। ବହୁତ ବଢ଼ିଆ ଲାଗୁଛେ ଦେଖବାର୍ ଲାଗି। ତାରପରେ ଟିକେ ଜଷ୍ଟ ଟିକେ ପାଏନ୍ ଦେଇଦେମା, ହଲକା ହଲକା ଜଷ୍ଟ ଟିକେ ପାଏନ୍ ଟିକେ ଦେଇଦେଲି ଏଟା। ଆଉ ଏଟା ମୁଇଁ ଯେତେ ବି କେଚଡ଼ା ହେଇଥିଲା, ଭେଣ୍ଡି ଭାଜିଥିଲି ନା, ବେଲେ ଭେଣ୍ଡି ପଡ଼ିଥିଲା ଇନ ତଲେ, ସବୁଆଡ଼େ କେଚଡ଼ା ହେଇଥିଲା, କଞ୍ଚା ହେଇଛି। ଦେଖ, ଘର୍ ଆମର୍ ଆଉ କର୍ଲାରଟା ବି।